ଅମିତ ଶାହ ଜି, ଜୁହାର। ଆପଣ କାଲି ସୋନାପୁର ଆସିଥିଲେ, ହେଟା ଓଡ଼ିଶା ଥି ଅଛେ କି ଆସାମ ଥି ଅଛେ ବୋଲି ସଭେ ପଚରଉଛନ୍। ଆମର ଏଟା ସୋନପୁର ଆଏ ଆଜ୍ଞା, ସୋନାପୁର ନୁହେଁ। ସୋନାପୁର ତ ଆସାମରେ ଅଛେ। ଇ ବୋଧେ ଆପଣଙ୍କର ଆଖର ପାଖର ଲୋକମାନେ ନାଇଁ ବତେଇଥିବେ। ଏନିୱେ, ଇ ଯେନ୍ ଆମର ଓଡ଼ିଶାର ଭାଷା ସଂସ୍କୃତି ଉପରେ ଆପଣ ନାଇଁ କହିଲେ କେଁ, ବହୁତ ଖୁସି ଲାଗଲା। କିନ୍ତୁ ଆପଣଙ୍କୁ ଇଟା ବି ଆପଣଙ୍କୁ ସେମାନେ ନାଇଁ କହି ଯେ ଆମର ଓଡ଼ିଶାରେ ଖାଲି ଗୁଟେ ଭାଷା, ଓଡ଼ିଆ ଭାଷା ନାଇଁ ନ। ଆମର କୋଶଲି ସମ୍ବଲପୁରୀ ଭାଷା ଅଛେ, ହୋ ଭାଷା ଅଛେ, ମୁଣ୍ଡାରୀ ଭାଷା ଅଛେ, କୁଇ ଭାଷା ଅଛେ। ଆଉ ଇ ସବୁ ଭାଷାକେ ଅଷ୍ଟମ ଅନୁଚ୍ଛେଦରେ ଠାନ ପାଇବାର ଲାଗି କେନ୍ଦ୍ର ସରକାରକେ ଆମର ଓଡ଼ିଶା ସରକାର ଲେଖିକିରି ବି ଦେଇଛନ୍। ହଁ ନା ଆଜ୍ଞା, ଆପଣ ଖାଲି ଗୁଟେ ଭାଷାକେ ଯଦି ଏନ୍ତା କହିଦେଇକିରି ପଲାବେ ବେଲେ ବାକି ମାନେ ଖରାପ ନାଇଁ ଭାବନ୍ କେଁ? ହଉ, ଆଉ ଯେନ୍ ଆପଣ କହିଲେ ଯେ ଆମର ଇନୁ ବହୁତ ଲୋକ ଯାଉଛନ୍ ବାହାରକେ ମଜଦୁରୀ କରବାର୍ ଲାଗି, ଆଉ ସେଥିରୁ କହିଲେ ଯେ ମୁମ୍ବାଇ, ଦିଲ୍ଲୀ, ପଞ୍ଜାବ, ଗୁଜରାଟ, ବେଙ୍ଗଲୋର, ଏନ୍ତା ହେଇକିରି ପାଞ୍ଚଟା ଖଣ୍ଡେ ଷ୍ଟେଟର ନାଁ ବୋଧେ ଆପଣ କହିଲେ। ଭୁଲି ଯାଉଛନ୍, ହେଥିରୁ ତିନିଟା ଷ୍ଟେଟରେ କିନି କଂଗ୍ରେସ ଇଣ୍ଡିଆ ସରକାର ଅଛେ, ଜାଣିଛନ୍ ତ? ତାର ମାନେ କଂଗ୍ରେସ ହିଁ ଦଉଛେ ଆମକୁ ରୋଜଗାର, ହେଟା ତ ଆମେ କହୁଛୁ। ବହୁତ ବହୁତ ଧନ୍ୟବାଦ, ଆପଣ ଯେନ୍ ଯେନ୍ ଷ୍ଟେଟ ମାନଙ୍କର ନାଁ କହିଲେ, ଆଉ ହେନକେ ଆମର ଓଡ଼ିଶାର ଲୋକମାନେ ଯାଉଛନ୍ ମେହନତ କାମ କରବାର ଲାଗି, ଆମର କଂଗ୍ରେସ ହିଁ ଦଉଛେ ଏମାନଙ୍କୁ କାମ। ଯେ ଆଜ୍ଞା, ଏତେ ବରଷ ହେଲାନ, ଲାଷ୍ଟ 10 ବରଷ ହେଲାନ, ରାନୀ ସାହେବା ଇନୁ ଆମର ଏମପି ଅଛନ୍। ସେ କାଣା କାଣା ଆମର ଇ ଅଞ୍ଚଳର ଡେଭଲପମେଣ୍ଟ କରିଛନ୍, ହେତିର ବିଷୟରେ କିଛି ନାଇଁ କହିଲେ ଯେ? ଦୁଇ, ପାଞ୍ଚ ଥର, ଚାର ଥର ହେଲେନ ସେ ଏମପି, ଲାଷ୍ଟ 10 ବରଷ ହେଲାନ ଅଛନ୍, ତ ସେ କାଣା ଡେଭଲପ କରିଛନ୍, କେହି ନାଇଁ ଜାନବାର ଯେ। ଇନୁ ତ ଲୋକ କହୁଛନ୍ ଯେ ଗାଁକେ ବି ନାଇଁ ଜାନ୍ ସେ କେନ୍ସି। ଟିକେ ଦେଖୁନ୍ ଆଜ୍ଞା, ଏଇ ସବୁ କଥା ମାନେ ଏନ୍ତା କରିଦେଲେ କେନ୍ତା କିରି ହେବା? ଆଉ ଯେନ୍ ମତେ ସବୁଥିରୁ ବେଶୀ ମାନେ ଅଜବ ଲାଗଲା ଯେ ଆପଣ ବିଜେଡି ସରକାରକେ ଭ୍ରଷ୍ଟାଚାରୀ କହୁଛନ୍। ଯଦି ଭ୍ରଷ୍ଟାଚାରୀ ଆନ୍ ବିଜେଡି ସରକାର, ତାହେଲେ ତାକର ସାଙ୍ଗେ ମିଶିକିରି ଆଲାଏନ୍ସ କେନ୍ତା କରମି ବୋଲୁଥିଲେ? ଆଉ ସଭେ ଜାନିଛନ୍ ଆଜ୍ଞା, ଯେତେବେଲେ ଆପଣମାନେ ଜାନଲେ ଯେ ଆଲାଏନ୍ସ ହେଇଯିବା ବେଲେ ସଭେ ଯାକର ବିଦ୍ରୋହ କରବେ ବୋଲିକିରି, ହେତେଲେ ଚୁପ୍ ହେଇଗଲେ, ଆଉ ଭିତରେ ଭିତରେ ଆଲାଏନ୍ସ କରିଦେଇଛନ୍। ସବ୍ ଜାନିଛନ୍ ଏଟା। ଆଜ୍ଞା, ଯଦି ଏତେ ଭ୍ରଷ୍ଟାଚାରୀ, ଆପଣଙ୍କର ପାଖେ ଇଡି ଅଛେ, ସିବିଆଇ ଅଛେ, ସବୁ ଅଛେ, ଭରିଦେବାର୍ ନାଇଁ ତାଙ୍କୁ ଭିତରେ? ଭ୍ରଷ୍ଟାଚାରୀ ଆନ୍ ବେଲେ ବିଜେଡି ବାଲେ ଭରବାର୍ ନାଇଁ? ନାଇଁ ଭରନ୍, ଆମେ ଜାନିଛୁ, ଭାଇ ଭାଇ ଆନ୍। ହଉ, ଆଉ କାଣା କହେମି ଆଜ୍ଞା, ଆଉ ଗୁଟେ କଥା ବହୁତ ଦୁଃଖ ଲାଗୁଛେ ଯେ ଆପଣ ଯେନ୍ ଆସଲେ ଆଉ କହିଲେ ଯେ ଆମେ ରାମ ମନ୍ଦିର ବନାନୁ, ଜଗନ୍ନାଥ ମନ୍ଦିର କଥା କହିଲେ, ବହୁତ ଭଲ ଲାଗଲା। ଆକ୍ଚୁଆଲି ମୁଇଁ ତ ପର୍ସନାଲି ବହୁତ ବଡ଼ ଭକ୍ତ ହେଁ, କିନ୍ତୁ ଆପଣ ଆମର ବଲାଙ୍ଗୀରର ବିକାଶ ଉପରେ କିଛି ନାଇଁ କହିଲେ ଯେ। ଆମର ବଲାଙ୍ଗୀରର ଜମି ମାନକେ, ଚାଷ ଜମିକେ ପାଏନ୍ କେନ୍ତେ କିରି ଆଏବା, ହେ ବିଷୟରେ କିଛି ନାଇଁ କହିଲେ ଯେ। ଆପଣ ଇ ଯେନ୍ କେନ୍ଦୁ ପତର ଆମର ନାଇଁ ଗୁଟଉଛନ୍ ଆମର ମା ମାନେ, ବବା ମାନେ, ତାକେ ଉଚିତ ମୂଲ୍ୟ କେନ୍ତା ମିଲବା, ହେ ବିଷୟରେ କିଛି ନାଇଁ କହିଲେ ଯେ। ଆମର ଯୁବକ ମାନେ ଯେନ୍ମାନେ ପାଠ ପଢିକିରି ବେରୋଜଗାର ହେଇକିରି ଅଛନ୍, ସେମାନଙ୍କୁ ରୋଜଗାର କେନ୍ତେ କିରି ମିଲବା, କେନ୍ତେ କିରି ମିଲବା? ଖାଲି କହିଦେଲେ ନାଇଁ ହୁଏ, ଡେଭଲପ କରିଦେମୁ, କରିଦେମୁ, କରିଦେମୁ। କେନ୍ତେ କିରି ହେବା ଆମର ବଲାଙ୍ଗୀର ବିଷୟରେ? ଆପଣ ତ ବଲାଙ୍ଗୀର ବିଷୟରେ କିଛି ନାଇଁ କହିଲେ। କେନ୍ତେ ହେବା ଆଜ୍ଞା? ମୁଇଁ ଆପଣଙ୍କୁ ଜୁହାର କରିକିରି ରିକ୍ୱେଷ୍ଟ କରୁଛେଁ ଆଜ୍ଞା, ଆମର ଇ ଅଞ୍ଚଳ ବହୁତ ଦୁଃଖେ ଅଛେ ଆଜ୍ଞା।